ହ୍ୟାଲୋ ଗାଇଜ୍, ଜୟ ମା ମାଣିକେଶ୍ୱରୀ। ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ଆର୍ ଗୁଟେ ନୂଆ ବ୍ଲଗ୍‌କେ। ଯେନ୍ତା କି କହିବି ତମକେ, ଚାଲ ଆଗକେ ଦେଖାବି। ବିହା ଘରର୍ କାମ ଚାଲଲାନ ମୋର୍ ଭଞ୍ଜାଟା। ଆମ ଘର ପାଖେ ମୋର୍ ଭଞ୍ଜା ଗୁଟେ ଅଛନ୍, ବିହା ହେବାର ଅଛେ, 2 ତାରିଖ ବରାତି ଅଛେ। ଆଜି ମିଠା ବନା ଚାଲିଛେ। ଦେଖ କେତେ ରସଗୁଲ୍ଲା, ଆଇଟମ୍ ମୋର୍ ବନା ହେଇଛେ, ସବୁ ଦେଖାବି ଚାଲ ତମକେ, ହେଲା। କିଏ କିଏ ବନଉଛନ୍ ବି ଦେଖ, ଆମର୍ ପଟେ ପିଲା ସବୁ ଲଗା ହେଇଛେ ନା। ଇଟା ଖାଲି ଲଡୁ ବନାଉଛନ୍ ବୋଲେ ନାଇଁ ମାନେ। ନାଇଁ, ନାଇଁ, ତୁଇ ଶୀତ ମୋର୍ ମରା ବନେଇଛେ ଆରେ। ଭଞ୍ଜା। ଏଇଟା ଗୋଟେ ଇଏ ବାବୁ ଗୋଟେ ଦେଖ। ଦେଖ ତ ଏଇଟା। ବାସ୍, ଏକ ନମ୍ବର। ବିଜଲି ମାରିଛେ। ଦେଖ, ଦେଖ ରେ ଇଆଡ଼େ। ଇ ବାବୁ ମୁହଁ ନାଇଁ ଦେଖା ବୋଲଛେ, କେନ୍ତା ଦିଶୁଛେ ଯେ ବାବୁ, ଦେଖ ରେ ଇଆଡ଼େ। ବାସ୍। କମେଡି ଫୋନ୍ ବି ଲଗା ଦେ। ଏଇଟା ଟିକେ ଦେଖା, ବିଜଲି ମାରିଛେ। କାଁଟା ବିଜଲି ମାରିଛେ କି? ଦେଖ, ଟାଟୁ ବାଲା ଗୋଟେ ଦେଖ, ପୁରା। ଫଲୋ କରବ, ସବୁ ଚିରି ହେଇଛେ। ଆରେ ଫୁଟବଲ ଲଗା। ହଁ, ବହୁତ ପୂଜା। ଭଞ୍ଜା ବିହା ହେବା। ଯେନ୍ତା କି 2 ତାରିଖ ବରାତି ଅଛେ। ରାତ ବେଲା ନାଇଁ ଦେଖବ, ଦେଖା ଢୁକ। ଯା, ମୁଇଁ ଏବେ କହିବି। ଦେଖ। ଏଟା ଲବଙ୍ଗ ଲତା ବନା ହେଇଛେ। କାରଣ ପେଟି ନେ ଭରା ହେବା, ଏବେ ନାଇଁ, ଗରମ ଅଛେ ତା କେନ୍ତା ନାଇଁ ଶୁଖବାର ବୋଲି ପେଟି ନେ ନାଇଁ ଭରବାର ତା। ଏଟା ହଉଛେ ଗଜା। କମ୍ ଦିଶୁଛେ, ଏଟା ଗୁଟେ ଗୁଟେ ଅଧା କମ୍ ଏଟା ଲେଗା ଅଛେ। ପେଟି ନେ ଭରଲେ ଗୁଟେ ଦୁଇ ପେଟି, ତିନି ପେଟି ଲେଗା ହେବା। ଆଉ ଇନେ ଏତ୍କି ଗଜା ଅଛେ, ବାକି ଇନେ ଅଛେ ତା ଗଜା। ଏନେ ରସ୍ ଦିଆ ହେଇଛେ, ନାଇଁ ଦିଶବାର୍ ତା। ଏଟା ମାନେ କାରିଗର ମାନେ ଲାଗିଛନ୍। ଏଟା ହଉଛେ ଗୁଲାବ ଜାମୁନଟା କରା ହଉଛେ ଏଟା। ଲଡୁ ବାବୁ କାରିଗର ଗୁଟେ ଅଛେ। ଇଏ ସେକେଣ୍ଡ କାରିଗର, ଆଉ ଗୁଟେ ଫାର୍ଷ୍ଟ କାରିଗର ଗୁଟେ ଅଛେ, ତା ଆଗକେ ଦେଖାବି ତମକେ, ଚାଲବ। ଏଟା ଗୁଟେ କାରିଗର ବାବୁ ବସିଛନ୍। ଆଖେ ପାଖେ ଭଲ୍ ବନାସନ୍ ମିଠା ବାବୁ, ନା ବାବୁ? କଣ୍ଟାକ୍ଟ କରବ, ସୁରତ ଗହିର, ପୁରା କାରିଗର, ଭଲ୍ କାରିଗର, ପୁରା ଟପ୍ ବନାସନ୍, ଯେନ୍ତା ବୋଲେ ହେନ୍ତା ବନେଇଦେବା ଇ ବାବୁ, ହେଲା। ପୁରା ରସଗୁଲ୍ଲା ତ ରସଗୁଲ୍ଲା, ଗୁଲାବ ଜାମ କାଏଁଟା, ସେ କ୍ଷୀରମନ ବି ବନେଇ ଜାନସି ବାବୁ। ଏବେ ପକା ହେଇଛେ ଇନେ, ଆର୍ ବାକି ଏତ୍କି ବନା ହେଲା ନା। ଦେଖେଇଛେ ତମକେ ଚାଲ। ଏତ୍କି ବନା ହେଲା ନା। ଅଧା ଘମଲା। ପୁରା ଡେକ୍ ଫୁଲ୍ ହେଇଯିବା ପୁରା ଯେତେକ ବନା ହଉଛେ। 8 କେଜି ଆଇଟମ୍ ବନା ହଉଛେ ଏଇଟା। ଗୁଲାବ ଜାମ ଖାଲି। ଦୁଇ ଜାଗା ନା ବନା ହେବା। ଇଟା ଗୁଟେ ଜାଗା ରଖା ହେଇଛେ, ଆର୍ ଇଟା ଗୁଟେ ଖାଲି ଶିରା ଆଗଲୁ ବନା ହେଇତେ ନା ଶିରା। ନାଇଁ ହେବାର୍ ତା। ଗରମ ଲାଗୁଛେ କେନ୍ତା ରେ ବାବୁ? ଗରମ ଲାଗୁଛେ କେନ୍ତା? ଥଣ୍ଡା ଦିନ ନାଇଁ, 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 ଥଣ୍ଡା ଲାଗୁଛେ। ଥଣ୍ଡା ଦିନ ଯେ ଗରମ ନାଇଁ ଲାଗବାର ବଲ୍। ଗରମ ଦିନ ହେଲେ ଟକର ଛାଡ଼ତା ନା ନାଇଁ? ବୋଇଲେ ଥଣ୍ଡା ଦିନ ଯେ ଜଣା ନାଇଁ ପଡ଼ବା ନାଇଁ, ଯେ ପାଖ ବସଲେ ବି। ଗରମ ଦିନେ କେନ୍ତା ଲାଗ୍ସି? ଟକର ଛାଡ଼ି ଯାଏସି ବଲ୍। ଠିକ୍। ଥଣ୍ଡା ଦିନ ଯେ ଜଣା ନାଇଁ ପଡ଼ବାର୍, ଯେ ପାଖ ବସଛେ ବି। ଗରମ, ଆଗେ ଯେନ୍ ଗରମ ଅଛେ। ନାଇଁ ହୋ, ବଡ଼ ବଡ଼ ହଉଛେ ନା। ଦେଖି ଦେଖ ମାମୁ, କେଡ଼େ କେଡ଼େ ହେଇଛେ ଯେ। କେଡ଼େ କେଡ଼େ ଅଛେ। ଦେଖି ଦେଖ ତ କେଡ଼େ କେଡ଼େ ହେଇଛେ ଯେ। ନାଇଁ ଘାଟ, ନାଇଁ ଘାଟ, ଖାଲି ଦେଖ ବୋଲଛେ ତମେ। ଖରାପ ହେଇଯିବା। ଖାଲି ହାତେ ବେଟ ମାମୁ। ବେଟ, ଦୁଇ ଚଇଲା। ହାତ ବେଟ। ହାତ ଲଗାବ ପୁରା କିଛି ନାଇଁ। ପିସ୍ ଭଲସେ ହେଇଛେ ନା? ଠିକ୍। ଏଟା ଦୁଇଟା କାରିଗର ଆଇଛନ୍ ନା, ଏଇ ବାବୁ ଗୁଟେ ଆର୍ ସେ ବାବୁ ଗୁଟେ ଆଡ଼େ ବନଉଛେ। ଇହେ ହେଟା ହେତ୍କି ଗଲା ନା, ଆର୍ ହେତ୍କିଟା ତ ଅଛେ ତା ଯେ ମାମୁ। ଠିକ୍। କେନ୍ତା ଲାଗୁଛେ ବାବୁ? ହାତ ଦୁଖୁଛେ କେନ୍ତା? ସକାଲ ନୁ ବାବୁ ପୁରା ରେତୁଛେ ନା ପୁରା। ଗଜା ବନାଲା, ଆର୍ ଇ ଲବଙ୍ଗ ଲତା ବନାଲା। ହାତ ଦୁଖଲା ନା କେନ୍ତା ରେ ବାବୁ? ଘୁଡ଼ା ଗୋଟେ ମାରିଦେଲେ ସରି ନା ବଲ୍। ନାଇଁ କେଁ? ଠିକ୍। ଆନିଦେବା ନା, କେତେ ତାରିଖ ଅଛେ, ଘରକେ ଆନିଦେବା ତମକୁ। ନାଇଁ, ତମେ ନାଇଁ ରଖିପାର ଯେ। OTP ନାଇଁ ଦେଖଲା ବୋଧେ, ପୁରା ସବୁ କଲା ପରେ OTP ତାପରେ ଏଇଟା କରବ। ଓଇ, ଇଟା ବନାବା ଲାଗି ତମକେ କାଣା ଦିଆ ହଉଛେ? ପୁଡ଼ିଆ। ପୁଡ଼ିଆ, ହେଁ? ନା, ଏ କାଁ କାଣା ଦେଲେ ନାଇଁ କେନ୍ତା ତମକେ ଇନର ଲାଗି? ଇନର ଲାଗି ପୁଡ଼ିଆ ଦେଇଛନ୍। ପୁଡ଼ିଆ ଗୋଟେ କାଲି ଦିଆହେଇଛେ। ଆର୍ ମିଠା ଦେବେ ବୋଲୁଛନ୍ ନି କେନ୍ତା? ମିଠା ଏଟା ପୂଜା ପାଠ ସରଲେ। ପୂଜା ପାଠ ସରଲେ ଏକା ଦେବେ। ଆଜି ଦେବେ କି କେତେ ଦିନ କେ ଦେବେ? ଦେଖୁଁ, ଏଟା ତ ଆମେ ଖାଇମୁ ଆର୍ ଯିମୁ ବୋଲୁଛୁ। ଏନ୍ତା କେଁ? ଦେବେ କି କେନ୍ତା ଯିବ ନା? ଠିକ୍। ଭଞ୍ଜା, ତମେ କାଣା ଆଶା କରୁଛ? କିଛି ନାଇଁ, ନାଇଁ। ଆଲୁ ଚପ୍ ଖାଇବି ବୋଲଛି। ଆଲୁ ଚପ୍ ଖାଇବ କେଁ? କି ପକୁଡ଼ି ବନାବ ବୋଲଛ? ନାଇଁ, ଆମେ ଯିମୁ ନା, ଆମେ ଡ୍ୟୁଟି। ହେଁ? ଡ୍ୟୁଟି ଯିମୁ ନା ଆମେ। ଓ, ଏନ୍ତା କେଁ? ନାଇଁ ଖାନା ବୋଲ? ନାଇଁ। ଠିକ୍। ତୁଇ କାଣା ମାଗୁଛୁ ବା? ନବୀନ? ଦେଖ ଟିକେ ଇଆଡ଼େ, କାଁ ଲାଜୁଛୁ? କମ୍ପାନୀ ହିସାବେ। ହେ ଦେ, ବାବୁ ଗୁଟେ କାଣା ବୋଲୁଛେ, କାଣା ହୋ, ଗୁଡ଼ା କେ? କାଁ କେ ଆଡ଼େ? ଯେ ତମକେ ଲାଗୁଛି। ଖମ୍ବା, ଖମ୍ବା ବଲ। ବିୟର ନାଇଁ ଦି ହୁଏ ନେ। ଦେଖ, ଘୁଡ଼ା ଘୁଡ଼ି ନେ ଚଲବ ବୋଲେ ଚଲ, ଆର୍ ବିୟର ନାଇଁ ଦି ହୁଏ। ବିୟର ନାଇଁ, ହାଡ଼ ହୁଡ଼ା ଦବା। ହାଡ଼ ଫାଡ଼ ସେ ଆର୍ ଇ ବିୟର ଫିୟର ନାଇଁ ଦି ହୁଏ ଗୁଟେ ଲୋକ ଗୁଟେ ଖେଲା। ଏନ୍ତା କେଁ? ଇ ଭଞ୍ଜାର ବିହା ଗୁଟେ ଅଛେ। କେତେ ତାରିଖ ଭଞ୍ଜା ତମର ବିହା? ଫେବୃଆରୀ 25। ଫେବୃଆରୀ 25। ଇଟା ଫେବୃଆରୀ 2 ତାରିଖ ଅଛେ ବରାତି ଯିବାଟା। ଆର୍ ଗୁଟେ ଭଞ୍ଜାଟା ଆଜି କାଲକେ ବୋଲୁନ, ପରଦିନ କେ 2 ତାରିଖ ଅଛେ ଯିବାଟା। ଆର୍ ସାକଟା ଗୁଟେ ଫେବୃଆରୀ 25 ତାରିଖ ଅଛେ ବରାତି। ଇଟା ପୁଜୁଗୁଡ଼ା ଯିବାଟା, ଆର୍ ସେଟା ହଉଛେ, ନାଇଁ, ସେଟା ଉଲିକୁପା ଯିବାଟା ଅଛେ। ଏ ମାନେ ତମର ଏଇଟା ସରଲା କି? ତୁମର ଦେଖାମି ଚାଲ। ଆଜି ପେଣ୍ଟର ବାଲେ ମାନେ ଆସିଥିଲେ, ପେଣ୍ଟ ଫେଣ୍ଟ କରାହେଇଛେ। ଆର୍ଟିଷ୍ଟ ଦେଖ ଘର। ଆମେ ବସି ଦେଇଛେ ନା ବାଟ ଦୁଆରେ। କାଏଁ ଚିନ୍ତା ନାଇଁ କର, ଆରାମ, ବିହା ପୁରା ଧୁମଧାମ ହେଲା। ଇଟା ଗୋଟେ ଦେଖ, ଇଆଡ଼େ ଲେଖା ହେଇଛେ। ଇଟା ନୂଆ ପେଣ୍ଟିଂ ମାନେ ଆଜିକାଲି ଚାଲିଛେ। ଦାଦପୁର 0 କିଲୋମିଟର, ପୁଜୁଗୁଡ଼ା 14 କିଲୋମିଟର। ଦେଖୁ ଦେଖୁ ପହଞ୍ଚି ଯିମା ନା ପୁଜୁଗୁଡ଼ା। ଇଟା ହଉଛେ ପୁଜୁଗୁଡ଼ା, ମୋର୍ ଟୁକେଲ୍ ଘର। ଠିକ୍। ଚାଲ, ତମକେ ଘର ଭିତର ଦେଖୁଛେ। ଇଟା ତାଙ୍କ ଘର। ଠିକ୍। ଖୋଲ ତ କବାଟ। ଇଟା ପୁରା ଗଛର କବାଟ ମାନେ ବନା ହେଇଛେ ନା ସବୁ। ଇଟା ବି ଗୁଟେ ଗଛର କବାଟ, ବାଟ ଦୁଆରେ ଗୁଟେ ଦେଖଲା, ହେଟା ବି ଗଛର କବାଟ। ଇଟା ଲିଆ ଫିଆ ଆମର ରଖା ହେଇଛେ। ଶାଗ୍ ଡାଲ୍ ଇଟା 2 ଦିନର ଲାଗି ଖାଲି ଆଜି ଆର୍ କାଲକର ଲାଗି ରଖା ହେଇଛେ। ଆଲୁ ଫାଲୁ, ଉଇଲ୍ ମାନେ ଇଟା ସେଟା ମାନେ ରଖା ହେଇଛେ ଭିତରେ। ଇଟା ଗୁଟେ ବକରା ଅଛେ। ଠିକ୍, ଇଟା ଗୁଡ଼ ଫୁଡ଼ ମାନେ ରଖା ହେଇଛେ, ବାକି ସବୁ ୟୁଜ୍ କରିଗଲା ନା ବୋଲୁନ। ଠିକ୍ ଅଛେ, ବାଏ ଗାଇସ୍। ଆଜି ଭିଡ଼ିଓ ଏତ୍କି। ଆରୁ ଦେଖମା, ବିହା ଆଗକେ ଅଛେ, ବିହାର ଭିଡ଼ିଓ ମାନେ ବି ନାଚଲା ଡେଗଲାଟା ସବୁ ପଠାମା ହେଲା। ଆଜି ଲାଗି ରହୁଛେ, ବାଏ, ବାଏ, ବାଏ।